ଇଟା ଆମର୍ ମେହେନ୍ଦି ପ୍ରୋଗ୍ରାମର ସେରେମନି ଚାଲିଛେ। ତାର୍ ପରେ ମତେ ଇଟା ମୋର୍ ଭଉଣୀମାନେ ମେହେନ୍ଦି ଦେଉଛନ୍, ଫେର୍ କ୍ୟାମେରା ବାଲା ମୁହେଁ ନେ ଲାଇଟ୍ ଦେଖଉଛେ। ପରେ ଇଟା ସଭେ ମେହେନ୍ଦି ଦେଇଦେଲା ବାଇ କରୁଛନ୍। ଅଲରେଡ଼ି ମତେ ମେହେନ୍ଦି ଦିଆ ହେଇଛେ ନା। କ୍ୟାମେରା ବାଲା କ୍ୟାମେରା କରୁଛେ, ଫେର୍ ମତେ ଫୁକୁଛନ୍। ମୋର୍ ବହେନ୍ ମାନେ ମକେ ଉଡ଼େଇ ଦେମୁ ବୋଲଛନ୍ ଯେ ଉଡ଼େଇ ପାରବେ କେଁ? ନାଇଁ ଉଡ଼ଲା କେ ସଭେ ହସି ଦେଲେ ଏଟା। ଆଉ ଫେର୍ ଆମର୍ ଛୁଆମାନେ ଆଉ ସଭେ ଏଇଟା ଆମର୍ ଫ୍ୟାମିଲି ଟେଙ୍ଗେ ଟେଙ୍ଗେ ନେ ଫେମସ୍ ଲାଗିନି ହେ ଗୀତ୍ ନେ ନାଚୁଛୁ ସଭେ। ବଢ଼ିଆ ଏନ୍ଜୟ ଲାଗଲା ପୁରା। ସଭେ ନାଚୁଛନ୍ ନା, ଛୋଟ୍ ଛୁଆ ଲୋକନ୍ ବଡ଼ ତକ୍। ପରେ ଏଇଟା ଆମେ ମାନେ ନାଚୁଛୁ, ଆମର୍ ଭଉଣୀ ଭାବି ମାନେ ସବୁ ଏଇଟା ଆମେ ମେହେନ୍ଦି ସଙ୍ଗରେ ଗୁଟେ ନାଚୁଛୁ। ପୁରା ଆଗାଡ଼ି ମୋର୍ ଭେଣେଇ ଅଛନ୍, ସେମାନେ ମତେ ହସେଇ ଦଉଛନ୍ ନା ଦେଖି ଦେଖି, ତ ଆମେ ପୁରା ଷ୍ଟେପ୍ ପୁରା ସବୁ ଭୁଲି ଗଲୁ ନା, ମନେ ନାଇଁ ପଡ଼ଲା ନା ସେ ଷ୍ଟେପ୍ ମାନେ। ହସେଇ ଦଉଛନ୍। ପରେ ଫେର୍ ଆମେ ଭାବଲୁ ଭେଣେଇକେ ନେଇକରି ନଚେମୁ ବୋଲିକରି। ପରେ ଆମେ ନେଲୁ ଆରୁ ଭେଣେଇକେ ନେଲୁ ଆରୁ ସିଧା ମଝିନେ ରଖଲୁ ଆରୁ ଇଟା ସଭେ ଆମର୍ ଭଉଣୀ ମାନେ ନଚେଇ ଦେଲୁ ନା, ପୁରା ମଝିନେ ରଖଲୁ ଆରୁ ମୋର୍ ଭେଣେଇକେ ଇଟା ନଚେଇ ଦେଲୁ ନା ଆମେ ଚାର୍ ଭଉଣୀ। ଆଉ ପରେ ସରଲା ମେହେନ୍ଦି ସେରେମନି। ଆରୁ ଫେର୍ କ୍ୟାମେରା ବାଲା କ୍ୟାମେରା କରୁଛେ ନା ହେନ୍ତି, ମୋର୍ ଭେଣେଇ ଖାଲି ଏନେ ଆଉ ତେନେ ହଉଛନ୍ ନା, ଆର୍ କିଛି ନାଇଁ, ଡ୍ୟାନ୍ସ ତ ବିଲକୁଲ ନାଇଁ କରବାର୍ ନା। ହଏ, ଆର୍ କିଛି ନାଇଁ, ସରଲା ଆରୁ।